ହ୍ୟାଲୋ ଗାଇସ୍, ଆପଣମାନଙ୍କୁ ଲକ୍ଷ୍ମୀ କୁକିଂ ଫୁଡ଼ରେ ସ୍ୱାଗତ। ଆଜକା ବନାମା ସିମଲା ମିର୍ଚା ପକୋଡ଼ା। ତ ବନାବା ଷ୍ଟାର୍ଟ କର୍ମା ଚାଲ। କିଚେନ୍ ବହୁତ ଗରମ ଲାଗୁଛେ, ଭିଡ଼ିଓ ବନାବା ବି ବହୁତ ମୁସ୍କିଲ ହେ। ଆଉ ଚାଲ ବନାବା ଷ୍ଟାର୍ଟ କର୍ମା। ଭିଡ଼ିଓଟା ଲାଷ୍ଟ ଯାଏ ଦେଖବେ। ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର କରବେ। ଏଇଟା ଆମେ ଗୁଟେ ସିମଲା ମିର୍ଚା ନେଇଛୁଁ। ମୋର୍ ମା ଏଇଟାକେ ଛଅ ଫାଲ୍ କରି କାଟି ଦଉଛନ୍। ତ କାଁ କାଁଟା ଲାଗ୍ବା ସବୁ ଡବା ଥି ଆମେ ମଡ଼େଇ ଦେଇଛୁଁ, ଏଇଟା ସବୁ ଡବା। ତ ବନାବାର ଏଛେନ୍ ଷ୍ଟାର୍ଟ କର୍ମା। ଏଛେନ୍ ଆମେ ନେଇଯିମା, ଗୁଟେ ସିମଲା ମିର୍ଚା ନେଇଛୁଁ ତ ତାର୍ ହିସାବେ ଆମେ ନେଇଯିମା ବେସନ୍। ଆଉ ଚାଉଲ୍ ଗୁଣା ଥିଲେ ଟିକେ ବି ଦେଇଦେବେ, ଚାଉଲ୍ ଗୁଣା ଦେଲେ ବି ବଢ଼ିଆ ହେସି। ଇଟା ବେସନ୍ ନଉଛୁଁ, ଦେଖିପାରୁଥିବେ ସମସ୍ତେ। ଆଉ ସବୁ ମସଲା ସାମାନ ବି ଟିକେ ଟିକେ ଦେଇଦେମା। ମସଲା ସାମାନ ଡବା ମାନେ ସେନ ମଡ଼େଇ ଦେଇଛୁଁ, ପାଖେ ରଖିଦେଲେ ସବୁ ଜିନିଷ୍ ସୁବିଧା ହେସି। ଇଟା ମୋର୍ ମା ହଲ୍ଦି ଟିକେ ଦେଇଦେଲେ। କଲର୍ ଟିକେ ମାନେ ତାର୍ ଦେଇଦେଲେ। ତାରପରେ ଆମେ ଦେଇଦେମା ସବଜି ମସଲା ଟିକେ ବାଗିର୍ ଦେଇଦେମା, ଧନିଆ ପାଉଡର ଟିକେ ବାଗିର୍ ଦେଇଦେମା, ଗରମ ମସଲା ଟିକେ ଥିଲେ ବି ଟିକେ ଦେଇଦେବ, ମିର୍ଚା ପାଉଡର ଥିଲେ ବି ଟିକେ ଦେଇଦେବ, ଆଉ ଜିରା ପାଉଡର ଥିଲେ ବି ଟିକେ ଦେବ। ଆର୍ ନୁନ୍ ଟିକେ ଦେଇକରି ଇଟା ଗୁଲମା, ପାନିଆ କରି ନି ଗୁଲବେ। ଆମେ ଚିକେନ୍ ପକୋଡ଼ା ବନେଇଥିଲୁ ଯେ କେନ୍ତା ହେଲା ଦେଖଲେ ତ ସମସ୍ତେ, ହେଥିର୍ଲାଗି କମ୍ ପାଏନ୍ ଦେବେ। ଏଥି ନୁନ୍ ଟିକେ ଦିଆଯିବା ଏଛେନ୍। ଆଉ ଏଇଟା ଗୁଲା ଯାଉଛେ ଏଛେନ୍। ଇଟା ପୁରା ମୁଟା କରି ଗୁଲବେ ସମସ୍ତେ, ବହଲ୍ କରି ଥିବା ବେଲେ ଠିକ୍ ହେସି। ଆଉ ପାଏନ୍ ହେଇଗଲେ ସବୁ ଯିବା। ଆଉ ଇଟା ଗୁଟେ ଗୁଟେ କରି ମିର୍ଚାକେ ଏଥି ପକାବେ, ଆଉ ଗୁଥି ଗୁଥି କରି ଛାନବେ। ଆଉ ସୁଡ଼ା ଟିକେ ବାଗିର୍ ଦେଇଦେବ ଯେ ବଢ଼ିଆ ହେବା। ପୁରା ଟିକେ ଦେବ, ବେଶୀ ଦେଲେ ତେଲ୍ ପିଇସି କହେସନ୍। ଇଟା କଢ଼େଇଟା ବସେଇ ଦେଇଥିଲେ ମା। କଢ଼େଇଟା ବସାଲା ବେଲେ ମୁଇଁ ନି ଦେଖେଇ, କଢ଼େଇ ଗରମ ହେଇଗଲାନ। ଏଛେନ୍ ମା ଗୁଟେ ଗୁଟେ କରି ଇଥି ପକାବେ। ଗ୍ୟାସଟା ସବୁବେଲେ କମ୍ରେ ରଖବେ, ମିଡ଼ିୟମ୍ରେ, ନାଇଁ ତ ଗ୍ୟାସଟା ହାଇ କରିଦେଇଥିଲେ ପୁଡ଼ିଯିବା। ଆଉ ଭିତରର୍ ସିମଲା ମିର୍ଚାଟା ଜଲ୍ଦି ସିଝେନି, ଆଉ ଯଦି ନି ସିଝବା ହେଲେ ଭଲ୍ ନି ଲାଗେ। ଦେଖ, ଏଛେନ୍ ଟିକେ ଉଲ୍ଟେ ପୁଲ୍ଟେ ଦଉଥିବ, ସବୁଆଡ଼େ ସିଝିଲେ ଭଲ୍ ଲାଗ୍ବା। ଆର୍ ନି ସିଝିଲେ କଞ୍ଚା ରହିଗଲେ ଚାବବ ବେଲେ କେନ୍ତା ଲାଗ୍ବା, ଭଲ୍ ନି ଲାଗେ। ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର କରବ। ଫିର୍ ସମସ୍ତେ ଆର ଭିଡ଼ିଓ ଥି ଭେଟ୍ ପଡ଼୍ମା।